ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ପିଲା ଗୁଟେ ଆଜ୍ଞାଟେ ବହୁତ ବେଲେ ଗୁଟେ ପ୍ରଶ୍ନଟେ କରିଥିଲେ। ହଁ, କହିଦିଅ। ଯାହା ଜାନମା ତାହା କହେମା। ଓକେ, ସବୁ କହବା। ଯାହା ଆମର ଗୁରୁଙ୍କର ଆଶୀର୍ବାଦ, ସେ ଆଜ୍ଞାମାନଙ୍କର ଆଶୀର୍ବାଦରୁ ଯାହା ଜାନିଛୁଁ, ତାହା କହେମା। ଭଗବାନ ଅନି କହବ ଯେ କେନ୍ତା କରବ ସେ? ସତେ କେଁ? ହଁ। ହଏ, ହଏ। ସବୁ କହବାର ପଡବା। ଆହା, ଶୁଣ ଶୁଣ ସନ୍ଥ ଜନ। ଆଚ୍ଛା। ଆଜ୍ଞା ଦେଇ କରି ମନ। ହଏ, ହଏ, ହଏ। ବାବୁରେ ଧର। ଆର୍ ପଚାରିବା ପ୍ରଶ୍ନ ଆଜ୍ଞା, ଆହା କରିବି ଶ୍ରବଣ। ବାବୁ, କହେମା ନାଇଁ କାଁ? ଆର୍ ଶୁଣ ଶୁଣ ସନ୍ଥ ଜନ। ଆଜ୍ଞା ଦେଇ କରି ମନ, ପଚାରିବା ପ୍ରଶ୍ନ ଆଜ୍ଞା, ଆହା କରିବି ଶ୍ରବଣ। ଶୁଣନ୍ତୁ ଆଜ୍ଞା। ହଁ, ହଁ। ସେ ଆଜ୍ଞା କାଁ ପ୍ରଶ୍ନ ପଚାରୁଥିଲେ? କାଁ ପ୍ରଶ୍ନ ପଚାରିଛନ୍? ଯେ କୃଷ୍ଣଙ୍କର ଶରୀରରେ, ବାବୁରେ, କୃଷ୍ଣଙ୍କର ଅଙ୍ଗରେ ଅବା ଦେହରେ କିଏ ପରିସ୍ରା କରିଥିଲେ ବୋଲିଥିଲେ। ଏକ ନମ୍ବର ପ୍ରଶ୍ନ। ସତେ ଗୋ? ହଏ, ହଏ। କହ ତ ଗୋ, ହେନ୍ତା ହେଲେ। ବାବୁ, ଗୁଟେ ଦିନ କାଣା ହେଇଥିଲା ଜାନିଛ? ସଖା ହୋ, ଆହା ଏକ ଦିନ ସ୍ୱୟଂ ଦୂତୀ ବୃନ୍ଦାବନରେ ମିଳିଲେ। ଆହା ଏକ ଦିନ ସ୍ୱୟଂ ଦୂତୀ ବୃନ୍ଦାବନରେ ମିଳିଲେ। କୃଷ୍ଣଙ୍କ ସହିତ ରେ ଆଜ୍ଞା ରମଣ ଯେ କଲେ। ହଁ, ବୋଇଲେ ଗୋ। ଦିନେ ସ୍ୱୟଂ ଦୂତୀ କାଣା କରିଛନ୍? ବାବୁରେ, ଯେତେବେଲେ କୃଷ୍ଣ ଭଗବାନ ସେଇ ବୃନ୍ଦାବନରେ ଥାଇକରି, କଦମ୍ବ ବୃକ୍ଷ ମୂଳରେ ଥାଇକରି, ଯେତେବେଲେ ବଂଶୀ ବାଦନ କରିଦେଲେ, ବଂଶୀ ବଜଉଛନ୍। ବାବୁରେ, ସେଇ ସମୟରେ କାଣା ହେଇଛେ? ରାଧା ଦେବୀ ସହି ନି ପାରିଲେ ସେ ବଂଶୀର ସୁରକେ। ଆର୍ କାଁ ବୋଇଲେ? କାଁ ବୋଇଲେ? ଦୂତୀକେ ଡଖେ ପଠାଲେ ଆର୍ କହିଲେ। କାଁ ବୋଇଲେ? ହଇଲୋ ଦୂତୀ, ସେ ପିଲାକେ କହିଦେବ ଯ, ମତେ ଆର୍ ଏନ୍ତା ଗୁଲଗୁଲା ନାଇଁ କରୁ, ମୁଇଁ ମରିଯିମି ବୋଇଲେ। ହେଲେ ଇଟା ସେ ଦୂତୀ କେନ୍ତା କଲେ ଜାନିଛ କାଁ? ଇ ମାନେ? ହଏ, ହଏ। କେନ୍ତା କରିଥିଲେ? ଦୂତୀ ତ ପୁରା ନି କହନ, ବହୁତ ଲୋଭିନୀଟା। କାଁ ବୋଇଲେ ଜାନିଛ କାଁ? ନି କହ ଗୋ। ହଇଲୋ ରାଧେ। କାଣା? ନି କହ। ଇଜ୍ଜତ ଯିବା ଏଛେନ୍ କହେମି ବେଲେ। ନି କହ ଗୋ। ବାବୁ, ତମର ଚୁଡ଼ି, ହାର, ଅଳଙ୍କାର, କର୍ଣ୍ଣଫୁଲ, ନାକର ନଥ, ଶାଢ଼ୀ, ବ୍ଲାଉଜ, ସାଜା ସବୁ କିଛି ତମରଟା ଦେବ ବେଲେ ଯାକର ପିଲାକେ ମୁଇଁ ଡାକି ଆନମି ବୋଇଲି। ହଏ, ହଏ। ବାବୁରେ, ଯେତେବେଲେ ସବୁ ପିନ୍ଧିକରି ପଲେଇ ଆସିଛନ୍, ସେଇ ସମୟରେ କାଣା ହେଇଥିଲା ଜାନିଛ କାଁ? କୃଷ୍ଣ ଭଗବାନକେ କାମ ଶର ବାଜିଥିଲା ପିଲା। କେନ୍ତା ହେଇକରି ଥିଲେ କୃଷ୍ଣ ଭଗବାନ ସେ ମୂଲେ ଜାନିଛ କାଁ? ମୂର୍ଚ୍ଛା ହେଇଥିଲେ। ସେ କଦମ୍ବର ବୃକ୍ଷ ମୂଲେ। ମୂର୍ଚ୍ଛା ନେ ରେ ପିଲା। ଅନଙ୍ଗ ହେଇକରି ଥିଲେ। ବସ୍ତ୍ର ନି ପିନ୍ଧି। ବସ୍ତ୍ର ନି ପିନ୍ଧିଥାଇ। ନଙ୍ଗଲା ଦଣ୍ଡ ହେଇଥିଲେ ବୋ। ହଏ, ହଏ। ବାବୁରେ, ଆରେ କୃଷ୍ଣଙ୍କ ସହିତ ରେ ଆଜ୍ଞା ରମଣ ଯେ କଲେ। କୃଷ୍ଣଙ୍କ ସହିତ ରେ ଆଜ୍ଞା ରମଣ ଯେ କଲେ। ବାବୁ, ଯେତେବେଲେ ଦୂତୀ ଆର୍ କୃଷ୍ଣ ରାସଲୀଳା କରୁଥିଲେ, ରାସ କ୍ରୀଡ଼ା କରୁଥିଲେ। ହଁ, ହଁ। ବାବୁ, ଇଟା ହଉଛେ ପଏଣ୍ଟ। ଆଗୋ ସେହି ସମୟେ ନାରଦ ମୁନି କେନ୍ତା ହେଲା? ଆଜ୍ଞା ସେଠାକୁ ଆସିଲେ। ହଏ, ହଏ। ବାବୁ, କାଣା ହେଇଛେ? ସେହି ସମୟରେ ନାରଦ ମୁନି ପଲେଇ ଆସଲେ, ଯେନେ ରାସକ୍ରୀଡ଼ା ରାସଲୀଳା କରୁଥିଲେ। ଛି, ଛି, ଛି। ଇଟା ହଉଛନ୍ ବ୍ରହ୍ମାଣ୍ଡ କର୍ତ୍ତା, ସୃଷ୍ଟିକର୍ତ୍ତା, ଯେ ହଉଛେ ଜଗତ କର୍ତ୍ତା। ସେ ଯଦି ଏତ୍କି ଦୁର୍ନୀତି କାମ କରୁଛେ ବେଲେ, ଅଲଗା ଲୋକ କାଁ କରବେ? ଛି, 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 ଛି ବୋଲି। ସେଇ ସମୟରେ କାଣା ହେଲେ ଜାନିଛ କାଁ? ସେଇ ସମୟରେ ଆଜ୍ଞା ମାନେ, ସେଇ ସ୍ୱୟଂ ଦୂତୀଟା କାଣା ହେଇଥିଲେ, ଯେତେବେଳେ ନାରଦକେ ଦେଖିକରି ଡରହର ମାରେ କୃଷ୍ଣଙ୍କର ଶରୀରରେ ମୂତ୍ର କରିଦେଇଥିଲେ। ଏମାନେ ତମର ଦିହେ ମୁତି ଦେଇଥିଲେ। ହୁଁ, ହୁଁ। ଇଜ୍ଜତ ନଉଛନ୍ ଦେଖ। ଶୁଣ ଦୂତୀ। ବାବୁ। ତମେ ହେଲେ ବାବୁର ଦିହେ ପିସାବ କରିବ ତାକୁ। ସଖା, ଯେତେବେଲେ ନାରଦ ଆସିକରି ଦେଖି ଦେଇଛନ୍ ପିଲା, ସଖା ହୋ, ଦୂତୀ ଆର୍ ନେନ, ହେଲେ ନ ଛାଡ଼ିଦେଲେ ମୋର୍ ଦିହେ। ଆଗୋ ବାବୁ, ଇଜ୍ଜତ କେନେ ବୋଲଛେ? ସଖା ହୋ, ବାବୁରେ, ଗୁଟେ କଥା ପିଲା, ଆଉ ଗୁଟେ ଭଲ କଥାଟେ କହିଦେମା ଯେ ଯେତେବେଲେ ଦୂତୀ କୃଷ୍ଣ ରାସଲୀଳା କରୁଥିଲେ, ସଖା, କୃଷ୍ଣ ତ ଛୋଟ ଥିଲେ, ଦୂତୀ ତ ବଡ଼ ଥିଲେ। ଦୂତୀକେ କେତେ ବର୍ଷ ହଉଥିଲା ଆରୁ କୃଷ୍ଣକେ କେତେ ବର୍ଷ ହଉଥିଲା? ତମେ କହବ, ତୁଇ କୃଷ୍ଣ। ଆରେ ତୁମେ କହବ। ବାବୁ, ସେ ସ୍ୱୟଂ ଦୂତୀକୁ ହଉଥିଲା ଆଜ୍ଞା 50 ବରଷ। ସେ ସ୍ୱୟଂ ଦୂତୀକୁ ହଉଥିଲା ଆଜ୍ଞା 50 ବରଷ। ଆଗୋ ମାମୁଁ, ମତେ ହେତେବେଲେ ପରେ 50 ବରଷ ହଉଥିଲା। ବାବୁକେ ବେଶୀ। ବାବୁରେ, ସେହି ସମୟରେ ସ୍ୱୟଂ ଦୂତୀକେ ହଉଥିଲା 50 ବର୍ଷ, ଆର୍ କୃଷ୍ଣ ଭଗବାନକୁ ହଉଥିଲା 6 ବର୍ଷ। ସଖା, କୃଷ୍ଣ ଭଗବାନଙ୍କର ହଉଥିଲା 6 ବର୍ଷ। ହେଲେ ଆଜ୍ଞା ମାନେ, ମା ମାନେ, ମୋର ଭଉଣୀ ମାନେ, ଯେତେ ବି ଅଛନ୍ ମୋର ଗୁରୁଜନ ମାନେ, ଗୁଟେ 50 ବର୍ଷର ବୁଢ଼ୀ, ବୁଢ଼ୀ ନାଇଁ କାଁ, 50 ବର୍ଷ ହେଲେ ଗୁଟେ ବୁଢ଼ୀ, ଆର୍ ଗୁଟେ 6 ବର୍ଷର ପିଲା, ତାଙ୍କର ସାଙ୍ଗେ ରତି କ୍ରୀଡ଼ା କେବେ ହେଇପାରବା? ଅସମ୍ଭବ। ଆଁ? ଏ ବାବୁ। ବାବୁରେ, ଇ ଦୂତୀକେ ଶୁନ ତ, ମୁଇଁ ଏଡ଼କି ଥିନି ଆର୍ ମତେ ସଟ ବଟେଇ ଦେଇଥିଲା। ଏଡ଼କି ଥିନି ଆରୁ। ଦେଖ, ଦେଖ, 50 ବରଷ ହେଲା ଯେ କାଁ ହେଲା? ଯେ ଭାବନା କେନ ହେଇଥିଲା ରେ? ସେଇ ବୃନ୍ଦାବନରେ। ଆଗୋ, 50 ବରଷ ହେଲା ଯେ ମୋର ଇଜ୍ଜତ ନେବ। ବାବୁ। କମ ସେ କମ 20 କି 19 ବରଷ। ସଖା, କୃଷ୍ଣକୁ 6 ବର୍ଷ ସିନା ହଉଥିଲା, ହେଲେ କୃଷ୍ଣ ଦିନେ ଏନ୍ତା ସମୟ ଥିଲା ଯେ 16 ସହସ୍ର ନାରୀ ସାଙ୍ଗେ ପୀରେକେ ରମଣ କରିଥିଲେ। କେନ୍ତା କରି ସେଟା? ବୁଆ ଗୋ। ଆଁ? 16,000 ଗୋପୀର ସାଙ୍ଗେ ଥରେକେ ରମଣ କରିଥିଲେ। ବାବୁ, ମୋର୍ ନାଁ ହଉଛେ ମାୟାଧର। ମାୟା କରିକରି ରମଣ କରିଥିଲି। ଆର୍ ଯଦି ବେଶ ଅଛି ଆଜ୍ଞା, ଯାଇ ଦେଖ ହରିବଂଶ। ଯଦି ଅବିଶ୍ୱାସ ଅଛି ଆଜ୍ଞା, ନାଇଁ ଗୋ ବାବୁ, ଅବିଶ୍ୱାସ ନାଇଁ ନା। ଦେଖ ଯାଇ ହରିବଂଶ। ସଖା, ଇଟା ହରିବଂଶ ତୃତୀୟ ଖଣ୍ଡରେ ପ୍ରମାଣ ଅଛି। ସତେ? ଆଜ୍ଞା। ଆହୋ ଆଜ୍ଞା। ହାତରେ ସେ। ଆହୋ, ହେଲା ତ ଆଜ୍ଞା। ବେଶ, ବେଶ। ଆମେ ବେଶୀ କିଛି ନାଇଁ ଜାନବାର ଆଜ୍ଞା, ଯାହା ଗୁରୁଙ୍କର ଆଜ୍ଞାରୁ ଟିକେ ରଖି ଜାନିଛୁ। ଭଗବାନ ଗୁଟେ ହେଇକରି। ସତେ। ଦେଖ ତୁ। ଦୂତୀ ଗୋ। ହଁ, ହଁ। ଆଣି ଦେ, ଆଣି ଦେ, ଆଣି ଦେ ଗୋ ସେ ମୋର ଲହରୀ ଲତା, ସେ ମୋର ଚକା ମୁହିଁକେ, ସେ ମୋର ଧାର ମୁହିଁକେ, ଗୋ ସେ ମୋର ନଥ ପିନ୍ଧିକେ ରେ। ଆଣି, ଆଣି, ଆଣି ଦେ, ଆଣି ଦେ, ଆଣି ଦେ। ନାଇଁ ଆନେ, ନାଇଁ ଆନେ, ନାଇଁ ଆନେ। ଖା କନା, ଖା କନା, ଖା କନା। କୁସେର କନା ଖା, କାଁ କନା ଖା। ଭଲ୍ ଯଦି ପାଉଛୁ, ଏ ଦୂତୀ ଭଲ୍ ପାଉଥିବୁ ରେ। ନାଇଁ ଗୋ, ମୁଇଁ ଭୁଲି ଗଲି ନା ତମକେ। ଦିଲ୍ ଯଦି ଦେଇଛୁ, ତୁମେ ହଉଛ ଭଲ୍। ଏ ଦୂତୀ ଦିଲ୍ ଦେଇଥିବୁ ଗା। ଖୁଆବ। ଇ ତୋତେ। ହଁ, ହଁ, କହେବେ। କହିଦେମା ଆଜ୍ଞା। ଆଜ୍ଞା। ସଖା, ବାବୁରେ, ଆଜ୍ଞା ଗୁଟେ ପ୍ରଶ୍ନଟେ କରିଛନ୍, ଏତ୍କି ତ ସମୟ ନେନ, ଆମର କଲା ଦେଖାମା। ଆରେ ଇଟା ତାମାନେ ମେଚ୍ ଡଣ ନେଇ ସେ ଖାଲି ପ୍ରଶ୍ନ କରୁଛନ୍, ଭଲ ଲାଗେ। ସଖା, କାଣା ହେଇଥିଲା ଜାଣିଛ କାଁ? ସଖା ହୋ, ଯେ ଦ୍ରୌପଦୀ ଆର୍ କୃଷ୍ଣ ଦିନେ ଯାଉଥିସନ୍ ସଖା। ହାଁ? ଦ୍ରୌପଦୀ ଆଉ କୃଷ୍ଣ ଦିନେ ଯାଉଥିସନ୍। ସଖା, କେନକେ ଯାଉଥିସନ୍? ଦ୍ରୌପଦୀ ତାଙ୍କର ଘରରୁ ଆସୁଥିସନ୍ କେନକେ? ପଚରାବାର ବେଲ୍ ଲାଗୁଛେ, ଖାଲି ପଚରାବାର ବେଲ୍ ଲାଗୁଛେ, ବୁଆ, ଟୁକ୍ ଟୁକ୍। ସଖା ହୋ, ସେହି ସମୟରେ ଖଣିଆ ହେଇ ଆସନ୍ ହାତେ। ସଖା, ଯେତେବେଲେ କୃଷ୍ଣ ଭଗବାନ ଖଣିଆ ହେଇଥିସନ୍, ତାଙ୍କର କାନିକେ ଚିରି କରି କୃଷ୍ଣକେ ବାନ୍ଧିଥିଲେ। ଇଟା ହଉଛେ ଆଜ୍ଞା, ବୁଝି ପାରଲ କି ନି? ଯେତେବେଲେ କୃଷ୍ଣ ଭଗବାନ ଖଣିଆ ହେଇଥିଲେ, ଦ୍ରୌପଦୀ ତାଙ୍କର ଶାଢ଼ୀର କାନିକେ ଚିରି କରି ବାନ୍ଧି ଦେଇଥିଲେ ଆଜ୍ଞା। ଆର୍ ସେତେବେଲେ ଜୁନ୍ତିଆ ନାଇଁ ଥାଇ, ଯେତେବେଲେ କୃଷ୍ଣ ଭଗବାନ ଖଣିଆ ହେଇଥିଲେ, ଦ୍ରୌପଦୀ ତାଙ୍କର ଶାଢ଼ୀର କାନିକେ ଚିରି ଦେଇକରି ବାନ୍ଧି ଦେଇଥିଲେ ବୋଲିକରି କୋଟିଏ ବସ୍ତ୍ର ଦ୍ରୌପଦୀକେ ଦାନ କରିଥିଲେ କୃଷ୍ଣ ଭଗବାନ। ବେଶ, ବେଶ। ସଖା, ଯଦି ପାଉଛୁ ଗୁରି ଧୋକା ନାଇଁ ଦେବୁ। ଦିଲ୍ ଯଦି ଦେଇଛୁ ଗୁରି ଧୋକା ନାଇଁ ଦେବୁ। ଦି ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଦେବୁ। ଦି ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଦେବୁ। ତୁଇ ମୋର୍ ସପନ ବିଭୋର ହେଇ ରହିଥିବୁ। ମୋରା, ମୋରା ରେ, ଖାଲି ଜାଣିଥିବୁ। ମୋରା, ମୋରା ରେ, ଖାଇଦେଲେ ହେତ ଜାଣିଥିବୁ। ଖାଇଦେମି, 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 ଖାଇଦେମି ହେତ ଜାନୁ, ଖାଇଦେମି ହେତ ଜାଣୁଥିବୁ। ଦୂତୀ। ଆଗୋ ଦୂତୀ। ଯ ସୁନା, ସେ ମୋର୍ ରାଧା ମାଇକେ ଟିକେ ମତେ ଆନିଦେବ। କାଣା? ରାଧା ମାଇକେ ଆନିଦେବ। ଆଗୋ ବାବୁ, ହଁ। ଯିବାରଟା ଯେତି, ହଁ। ହେଲେ ମତେ ଆଜ୍ ଭଲ୍ ନାଇଁ ଲାଗବା। ନାଇଁ ଭଲ୍ ଲାଗବା? ବେଲେ ମୁଇଁ ବିଲକୁଲ ଯାଇ ନାଇଁ ପାରେ ବୋଲୁଛେଁ। କାଣା ଅସୁବିଧା ହେଲା ବେଲେ କହ, ହେ ଆଜ୍ଞା ଘରେ କହିମି, ସବୁ ତମର ସିଧା କରିଦେବେ। କାଣା ଅସୁବିଧା ହେଇଛେ କହିଦେମି? ହଁ। କେନ୍ତା କରସି ବୋଲଛେ ଗା? କେନ୍ତା କରସ? ଆଗୋ ବାବୁ, ଅସୁବିଧା ତ ହେଇଛେ, ହେଥିର୍ ଲାଗି ମୁଇଁ ରିଜର୍ଭ ଯିବାକୁ ନାଇଁ ଯାଇପାରେ ବୋଲୁଛେଁ। ଦୂତୀ ଗୋ। ହଏ, ହଏ। ଆଗୋ ଦୂତୀ। କାଣା ଗୋ? ଆଉ କହ ଗୋ। ଆଗୋ ବାବୁ। Hello, hello. ଇରି ସୁନ୍ଦର ସଜେଇ ହେଇ। ସତେ କେଁ? ଆସିଅଛେଁ ମୁଇଁ ଗୁରି। ଇରି ସୁନ୍ଦର ସଜେଇ ହେଇ। ଆସିଅଛେଁ ମୁଇଁ ଗୁରି। ମୋଠାରେ କାହା ନଜର ଗଲା ରେ ପଡ଼ି। ଆଗୋ ବାବୁ। ପହେଲା କରି ଧନ ମୋର୍ ଘିନିଛେ ମୋ ଶାଢ଼ୀ। ଏ ଶାଢ଼ୀ ଚିରି ହେଲା ପଇରି ରେ ମୋହର ହେଲା ନ ଚିରି। ଏ ଶାଢ଼ୀ ଦରେଇ ହେଲା ପଇରି। ପହେଲା, ପହେଲା, ପହେଲା କରି ଧନ ମୋର୍ ପିନ୍ଧିଛେ ଶାଢ଼ୀ। ପହେଲା କରି ଧନ ମୋର୍, ଧନ ମୋର୍, ଧନ ମୋର୍ ପିନ୍ଧିଛେ ଶାଢ଼ୀ। ପହେଲା କରି, ପହେଲା କରି ଧନ ମୋର୍ ପିନ୍ଧିଛେ ଶାଢ଼ୀ। ପହେଲା କରି ଗୋ, ପହେଲା କରି ଧନ ମୋର୍, ରାଣୀ ମୋର୍, ସୁନା ମୋର୍ ପିନ୍ଧିଛେ ଶାଢ଼ୀ। ଆଗୋ ବାବୁ, ବାବୁ ବୋଲଛେ, ବାବୁ। 16 ବରିଷ ଯେବେ ମତେ ପୁରି ଯାଇଛେ 17, ଇଆଡ଼େ ସିଆଡ଼େ ଘେରି ବୁଲେ ମୋର୍ ଆଖି ନଜର। 16 ବରିଷ ଯେବେ ମତେ ପୁରି ଯାଇଛେ 17, ଇଆଡ଼େ ବୁଲେ ସିଆଡ଼େ ବୁଲେ ମୋର୍ ଆଖି ନଜର। ଏଡ଼େ ସୁନ୍ଦର ସଜେଇ, କେଡ଼େ ସୁନ୍ଦର ସଜେଇ ହେଇ, କେଡ଼େ ସୁନ୍ଦର ସଜେଇ ହେଇ, କେଡ଼େ ସୁନ୍ଦର ସଜେଇ ହେଇ ପିନ୍ଧିଛେ ଶାଢ଼ୀ। ପହେଲା, ପହେଲା, ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ, ଶାଢ଼ୀ ଘରେ ହେଲା, ରେ ମୋ ହେଲା ନାଚି, ହେଲା ନାଚି। ପହେଲା କରି, ଆରେ ପହେଲା କରି, ଏ ପହେଲା କରି, ଧନ ମୋର୍, ଧନ ମୋର୍, ଧନ ମୋର୍ ଘିନିଛେ ମୋ ଶାଢ଼ୀ। ହେଥିର୍ ଲାଗି ମୁଇଁ ନିଜେ ବୋଲୁଛେଁ। ସାଡେ ମୋର୍ ବବା ପୁରା ହାଚକି ଦଉଛନ୍। ଆଗୋ, ହେଥିର୍ ଲାଗି ମୁଇଁ ନିଜେ ବୋଲୁଛେଁ। ବାବୁରେ, ବସୁଦେବକେ ଦେଖ ବାବୁ। ଆଗୋ ବାବୁ, ହେଥିର୍ ଲାଗି ମୁଇଁ ନାଇଁ ଯାଏ ବୋଲୁଛେଁ। ନାଇଁ ଯା। ମୋର୍ ଶାଢ଼ୀ ପଟା ଚିରି ଯାଇଛେ ବୁଆ। ଏଁ? ଯେ ଗୁଟେ କଥା ଗୋ। ବାବୁରେ, ଦୁତି ଘରେ ଆମର ନାଇଁ ଯାଅ ବୋଲୁଛନ୍। ସତେ କାଁ? ବେଲେ ହେନ୍ତା ଗୁଟେ କଥାଟେ ପଚରାମା ଦୁତି ଘରକେ ପିଲା। ପଚରା ହ। ହାଁ? ଏ ଶୁନ ତ, ଏ ଶୁନ। ହଁ, ହଁ। ପଚରା ହ। ନାଇଁ କାଁ? ସଖା, କାଣା ଗୁଟେ ପଚରାତା ବୋଲୁଛେ। କାଣା ପଚରାବ ଗୋ? ତୋତେ ବୋ କାଁ ବୋଲଛନ୍? ଇ ଆଜ୍ଞା ମତେ ଫୋନ କରିଥିଲେ। ମୋର୍ ନାଁ କାଁ? ଦୁଲିଆ ନାଁ କହିବି କି ମୋର୍ ନାଁ କହିବି? ତୋତେ ବୋ କାଁ ବୋଇଲ? ଆର୍ ଶୁଣ ଶୁଣ ଦୁତି କାଗୋ ଦେଇ କରି ମନ। ହେ, ହେ। ଆର୍ କଥା ଗୁଟେ ପଚରଉଛେଁ ମୁଇଁ କହେବ ରେ ଧନ। କେଁ କଥା ଗା? ବାବୁ, ଆମର୍ ରାଧା ମାଇ ଘର୍ ନିକେ ନାଇଁ ଯିବା ପରିଣାମ କାଣା ଭୋଗବେ? କେନ୍ତା କର୍ମା ଦୁତି ଘରକେ ଜାନଛୁ କାଁ? ଆର୍ ଶୁଣ ଶୁଣ ଦୁତି କାଗୋ ଦେଇ କରି ମନ। କଥାଟେ ବି ପଚରଉଛେଁ ରେ କହେବ ମୋର୍ ଧନ। କେଁ କଥା ଗୋ? ଶୁଣ ଶୁଣ ଦୁତି କାଗୋ ଦେଇ କରି ମନ। କଥାଟେ ପଚରଉଛେଁ ମୁଇଁ କହେବ ରେ ଧନ। ଦୁତି ବୋଲି କରି ନାମ କିଏ ଦେଇଥିଲା, ଆହା କିଏ ଦେଇଥିଲା? କେଉଁ କୁଲରେ ଜନ୍ମ ହେଇଥିଲ ଭାଲା? କେଉଁ କେଉଁ କୁଳରେ ଜନ୍ମ ହେଇଥିଲ ଭାୟା? ବାବୁ, ସଖା, ପ୍ରକୃତରେ ଯଦି ଆମର ଦୂତୀ ହେଇଥିତେ, କେତେବେଲୁ ଯାଇ ସାରତେନ, ଆର୍ ଏତ୍କି ଗୁଲଗୁଲା ସୁଲସୁଲା କରି ଆମକେ ନାଇଁ ମାରତେ, ନାଇଁ କାଁ? ଆର୍ ମାତା ପିତା ନାମ ତୋର ତୁଣ୍ଡେ ଦେବୁ ଧରି। କେଉଁ ଗ୍ରାମରେ ଜନ୍ମ ହେଲୁ ଗୋ କୁଆଁରୀ? କେଉଁ ଜନ୍ମରେ ଜନ୍ମ ହେଲୁ ଗୋ କୁଆଁରୀ? ମାତା ପିତା ନାମ ତୋର ତୁଣ୍ଡେ ଦେବୁ ଧରି। କେଉଁ ଗ୍ରାମରେ ଜନ୍ମ ହେଲ ଗୋ ସୁନ୍ଦରୀ? ପତିର ନାମ ତୋର ତୁଣ୍ଡେ ଦେବୁ ଧରି, ଆହା ତୁଣ୍ଡେ ଦେବୁ ଧରି। ପତିର ନାମ ତୁଣ୍ଡେ ଦେବୁ ଧରି ବୋଲଛନ୍। ମୋର୍ ଘଏତା ନା କେନ୍ତା କରି କହେତି ଗୋ? ମୋର୍ ଘଏତା ନା ନାଇଁ କହେ ଗୋ ବାବୁ। ବାବୁରେ, ସଖା ହୋ। ମୋର୍ ଘଏତା ନା ନାଇଁ। ଛୁଆ ପିଲା ପାଇଥିଲ କି ଥିଲ ଗୋ କୁଆଁରୀ? ତମେ ତ ରାଣୀ ଥିଲ। ରାଣୀ ହେଇକି କେନ୍ତା ଛୁଆ ପିଲା ପାଇଲ ବୋଲଛେ ବାବୁ। ଛୁଆ ପିଲା ହେଇଛେ ନ କହେଲେ ଯାକି ଭେଲ। କାଁ ବୁଦ୍ଧି କରି ପାଇଲୁ ଭେଲ? ବାବୁରେ, ଆର୍ ଶାଶୁ ଶ୍ୱଶୁର ନାମ କହିଦେବୁ ଭଲା। ଦିଅର ନଣନ୍ଦ ତୋର କେତେ ଥିଲା ଭଲା? ଦିଅର ନଣନ୍ଦ ତୋର କେତେ ଥିଲେ ଭଲା? ବାବୁରେ। ଆଗୋ ବାବୁ। ତମେ କେଉଁ ଗ୍ରାମରେ ଜନ୍ମ ହେଇଥିଲ? ତମର ଗାଁ ନା କାଏଁ ନା? ତମର ମାତାଙ୍କର ନାମ କଣ, ପିତାଙ୍କର ନାମ କଣ? କଣ, କଣ? ବାବୁ, ବିହା ହେଇଥିଲ କି ନାଇଁ? ବିହା ହେଇଥିଲି କି ନାଇଁ? ଯଦି ବି ବିହା ହେଇଛ, ଛୁଆ ପୁତା କେତେ ପାଇଛ? ଯଦି ବି ବିହା ହେଇଛ, ତମେ 2 ମାସ ନାଇଁ ଯାଇ ରାଣୀ ହେଇଛ, ଲେକିନ୍ ଛୁଆ କେନର୍ ପାଇଲ, ଜନ୍ମ କଲ? କେନ୍ ପୁରାଣରେ ପ୍ରମାଣ ଅଛି? ତମର ଶାଶୁ ଶ୍ୱଶୁରର ନା କାଏଁ ନା? ତମର ନନ୍ଦର ନା କାଏଁ ନା? ତମର ଦିଅରର ନା କାଏଁ ନା? ଆର୍ ଇଟା କେନ୍ ପୁରାଣରେ ପ୍ରମାଣ ଅଛେ ଯେ? ଏ ସଖା, କେନ୍ସି କୃଷ୍ଣ, କେନ୍ସି ଦୂତୀ, କେନ୍ତା ପ୍ରଶ୍ନ ନି ପଚର। ଇ କଥା ଟିକେ କହିଦିଅ। ହଁ। ଆଗୋ ବାବୁ, ହଁ, ହଁ। କେନ୍ତା କରସି ମାସି? କେନ୍ତା ଯେ, ଇ ସବୁ ପଚରାଲେ ଯାକିରି ଗୋ। ହଁ? ସବୁ ପଚରାଲେ ଯାକି। ମୁଇଁ କେନ୍ତା ମୋର୍ ମାଇକେ ଆନିଦେବ ଜଗୋ ବୋଲି କେତେ କାନ୍ଦିଛେଁ ବୋଲ। ନି ଯାଇନ। ହେଥିର୍ ଲାଗି କଥାରେ ଅଛେ ବୀରା। ଚିରିକୁ। ସଖା। ଆର୍ ଦେଇଥିଲେ ପାଇ ଧନ ବୁନିଥିଲେ ଦାଇ। ହଁ ଗୋ। ସଖା ହୋ, ଆର୍ କଲିଆ ଭାଲୁ ପଶିଗଲା, ଭୁଷୁଡି ଯିବା ଘାଇ। ବାବୁ, କାଁ କରମି କହ? ଦେଇଥିବୁ ବେଲେ ପାଇବୁ, ଆର୍ ବୁନିଥିବୁ ବେଲେ ଯାକର ଦାଇବୁ। ମତେ ତ ଅଡୁଆ। ଦେଇଥିତ ରାଧା ନିକେ ବେଲେ ଏନ୍ତା ହେଇଥିତା? ନି ହେଇଥିତା। ଇଟାକୁ ଭଗବାନ ଦେବେ କା ବୁଆ? ସତେ। ଦେଇଥିଲେ ପେଇ ଆର୍ ବୁନିଥିଲେ ଦେଇ ଆଜ୍ଞା। ନାଇଁ କା? ହଁ। ଯେ ଶୁନ ତ ଗୋ ବାବୁ। ବୋଲେ ଏଇଟା କହିଦେଲେ ଯାକି? କହିଲେ ଯାକ। ହେନ୍ତା ହେଲେ କହିଦଉଛେଁ। କହ, କହ। ଦୂତୀ କା ବୋଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗୃହସ୍ଥ ପୁଛିଲ, ଶାରଦା ଅଟଇ ମୋହର ମାତା, ବିଶାଖା ଅଟଇ ମୋହର ପିତା, ଆର୍ ଭୈରବ ମୋହର ପତି, ପତି, ପତି। ବାବୁ, ଇ ଗାଁକେ ଶିଖେଇ ଆଇଛନ୍ ଗାଁ ଦୂତୀ ଘରେ ବୋଲଛେ। କାଁ ବୋଇଲେ, କାଁ ବୋଇଲେ? ତମର ସ୍ୱାମୀ ନା ତମେ ନିଜେ ଧରି କରି ଡାକବ ବୋଲି। ଭାଇ, ଇହାଦେ ତୋର ଘଇତାର ନା କହବୁ ବୋଇଲେ ମୁଇଁ କହିଦେମି। ଏ ଦୂତୀ କେନ୍ତା ତାର ଘଇତା ନା ଧରି ଡାକବୁ? ଛି, ଇଟା ବିଟପିଟା ହୋ, ଇଟା ବିଟପିଟା। ମତେ କାଣା କରବା ଭାଇ? ହାଁ? ଏ ଭୈରବ ଭାତ ଖାଇବୁ ଆ। ଏ ଭୈରବ ତୋର ଛୁଆକେ ଧରି ଆ ରେ ଭୈରବ ଗାଡ଼ସୁଆ ବୋଲସି। ଆଗୋ। ହାଁ? ତୁଇ ଘଇତା ତୁଇ ଧରସୁ। ହଁ, ଆଗୋ, ଏ ଭୈରବ ଖାଇବୁ ଆ ରେ, ମୋର ଗୋଡ଼ ଟିକେ ରଗଡ଼ିବୁ ଆ ରେ ଭୈରବ। ଯା ଦୁଧ ତୁନ ଟିକେ ଘାଟି ଦେ ବୋଲସି। ଅଜିତ ବୋଲ ତ। ହେନ୍ତା କାଣା କହେତି? ଅଜିତ ବୋଲ ତ। ଦୂତୀ କା ବୋଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗୃହସ୍ଥ ପୁଛିଲ, ଶାରଦା ଅଟଇ ମୋହର ମାତା, ବିଶାଖା ଅଟଇ ମୋହର ପିତା, ଆର୍ ଭୈରବ ମୋହର ପତି। ଗୁଲା ଗ୍ରାମରେ। ସୁବର୍ଣ୍ଣ ସୀତା ବେନି ଦୂତିରେ ଗଣିତା, ଆରୁ ଧବ ଖଲ୍ୟକାର ଜନମ ହୋଇଲେ। ତୁମେ ହେବ ମୋର ପତି ଗୋ ମୋହନ, ମନ ଦେଇ କରି ଶୁନ। ମୋର ଆଡ଼େ ନିନ୍ଦା ବଦନାମ ନି ଦିଅ। ଏ, ଶୁଣ ଦୂତି। ହଁ। ତୋ ଛୁଆ ପିଲା ପାଇଲ କାହାର ଆଡ଼େ ଗୋ? ଇ କୃଷ୍ଣ ଭଗବାନର ଦୁଇଟା ଛୁଆ। ମୋର ଆଡ଼େ ନିନ୍ଦା ବଦନାମ ନି ଦିଅ। ବାବୁରେ, ତମକୁ ଯୁଡ଼େ ହେଇଛନ୍। ହଁ, ମତେ ଦୁଇଟା ଉଦ୍ଧବ ଖଲ୍ୟକାରେ ଜନମ ହେଇଛନ୍। ଇଟାର ଆଡ଼ୁ? ହଁ। ଭାବନା କେନ ହେଇଥିଲ? ସେଇ ବୃନ୍ଦାବନରେ କହିଲେ କାଁଜେ? ବାବୁ। ହିଆଡ଼ୁ ମୁଇଁ ଦୁଇଟା ଛୁଆ ଜନମ ହେଇଛେ। ମୁଇଁ ରାଣୀଟା, ମୋର ତ ଘଇତା ନାଇଁ ନ। 12 ବର୍ଷ ଖଟିଥିଲି, ହେଲେ 2 ମାସ ନିଜେ ମୋର ଘଇତା ମରିଗଲା। ଇ କଲା କାହ୍ନୁ ଆଡ଼ୁ ମୁଇଁ ଦୁଇଟା ଛୁଆ ପାଇନି। ହେଲେ ଗୁଟେ କଥା ଦୂତି। ଉଦ୍ଧବ ଖଏଲ ବୋଲଲେ ଯେ ଆଜ୍ଞା। ଆଗୋ ବାବୁ, ହଁ, ହଁ, ହଁ। ଆର୍ ମୋର୍ ଶାଶୁ ଶଶୁରର୍ ନାଁ ବି ବୁଝେଇ ଦଉଛେଁ, ମୁହେଁ ବୁଝେଇ ଦେସି ନ। କହ, କହ। ମୋର୍ ଶଶୁରର୍ ନାଁ କାଣା ଜାନିଛ? କାଏଁ ନାଁ? ଗୋବିନ୍ଦ ମଲର। ହେନ୍ତା କାଁ? ଆର୍ ମୋର୍ ଶାଶୁଙ୍କ ନାମ ବିନ୍ଦୁ ପ୍ରଭା। ହଁ, ହଁ। ଆର୍ ମୋର୍ ଦିଅରର୍ ନାମ ମାଧବ। ଆର୍ ମୋର୍ ଯେ ନନ୍ଦଟେ ନାଇଁ ଅଛନ୍ କେଁ? ହଇ। ତାଙ୍କର୍ ନାଁ ହଉଛେ କଞ୍ଜାଇ। ସତେ କାଁ? ବୁଝଲ ତ? ହଁ। ଯେ ଗୁଟେ କଥା, ଆଁ? I like you go, I like you. ଆର୍ ମୁଇଁ ସ୍ୱୟଂ ଦୂତୀ ଆସିଛେଁ, ଅଷ୍ଟ ଦୂତୀ ଭିତରୁ ସବକର୍ ଲାଷ୍ଟ ଆସିଛେଁ। ସ୍ୱୟଂ ଦୂତୀ? ହଁ, ହଁ। ଉଦ୍ଧବ ଖଲ୍ୟକାର ନା ଜାନି। ବା, ତୁମେ ଖେଲୁଥିଲ କାଏଁ ହୋ? ଉଦ୍ଧବ ଖଲ୍ୟକାର ଗୋ, ଯେ ଗୁଟେ କଥା ମତେ ଖାଲି ପଚରାବ ଗୋ, ମେପର ମାକଡ଼। ହଁ, ଦେଖ, ଏନ୍ତା କଥାଟେ ପଚରାମି, ଛେରି ପକାବା ଇହାଦେ, ଛେରି ପକାବା, ତୋର ସାତ ପେଟ ଖୁଲେଇ ଯିବା। କାଣା? କୁଷ୍ଠ ଛେରି ଦେବା। ହଁ, ଛେରି ଦେବା। ପଚରାମି ଇହାଦେ ତୁମର କେନ୍ ବାହାରି ଯିବା। ଏ ପିଲା, ସଖା, ବିଲେଇ ଘରକେ କୁନୁଆ ଆସିକରି ମୂଷା ବସୁଛେ ପାଗେ। ବିଲେଇ ଘରକେ କୁନୁଆ ଆସିକରି ମୂଷା ବସୁଛେ ପାଗେ। ହଏ। ଆର୍ ଇ ଛତିଶଗଡ଼ିଆନ, ଇ ଛତିଶଗଡ଼ିଆନ ଲେନ୍ସକେ ବିଟ୍ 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 କରୁଛେ ଇ ବଲାଙ୍ଗୀରିଆ ରାଘେ। ଏଇ ନିଳାଚଳ ଧର୍ମ ରାଘେ ବୋ। ହେଁ? ମାକଡ଼କେ ଜାନବାରେ ନୂଆ ନଡ଼ିଆର ସ୍ୱାଦ ବସେ। ଏ ବାବୁ, ଏଇ କଥା ହେ। ଧୀରେ କହ ନା ଯିବୁ ପୀର ପର୍ଯ୍ୟନ୍ତେ। ଆଗୋ ପିଟମି ତାକେ ଛେରିବା। ଆଜ ତତେ ଚାଟି ରଙ୍ଗା ରଙ୍ଗେନା ମୁଁ ହଇରେ ଲାଲା। ହଇରେ ସୋନା। ଏ ମୋର ନବ ଛଏଲା। ଆର ମୁଇଁ କୃଷ୍ଣ ବଇଁଶୀ ବାଲା। କୃଷ୍ଣ ବଇଁଶୀ ବାଲା। ଆର୍ ଧୀରେ ଧୀରେ ମାୟା ଲଗେଇ କେତେ ଧନରେ କରମି ଲୀଲା। ମାୟା ଲଗେଇ ଧନରେ ନାଇଁ କରବୁ ଲୀଲା। ଆରେ ମାୟା ଖୁଏଇ ତତେ ଧନରେ କରମି ଲୀଲା। ମଜା ନି ଖାଏ। ବାବୁ। ଖାଇବ କାଁ ମାନେ କାଁ ହୋ? ଓଟା କାଁ ବୋଲବା? ହଁ। ଆରେ ମୁଇଁ ଧରମ ଅଟୋ ବାଲା। ଢୁଲିଆ ପିଲା। ଆର୍ ଧୀରେ ଧୀରେ ଗୋ ଦୂତୀ ମୋର୍ ଗାଡ଼ି ଥିନ୍ ପହେଲା। ଆର୍ ଧୀରେ ଧୀରେ ମୁଇଁ ସତେ ଗୋ ବଜାଲି ବାଲା। ଆଗୋ ବାବୁ, ମୁଇଁ ତମକେ କଥାଟେ ପଚରେଇ ଦେସି ନ। ହେଁ? ଆଗୋ। ଆରେ ଗୋପପୁର ନାଇଁ ସେ ମୋର ମଥୁରାପୁର। ମଥୁରାରେ ଧନରେ ଜନମ ମୋର। ଗୋପପୁର ନାଇଁ ସେ ମୁଇଁ ମଥୁରାପୁର। କଂସ ଦେଶରେ ଜନମ ମୋର। ସଖା, ବାବୁ, ଚିହ୍ନିଛୁ କି ନି କିଏ ଯେ? ଡାଇରେକ୍ଟ ଷ୍ଟେଜରେ ନୂଆ ଲିରିକ୍ସ ହେଇ ଆସେ ମୋରଟା। ନୀଳାଞ୍ଚଲ। ବାବୁରେ, ଆଗ ଗୋପପୁର ନାଇଁ ସେ ମୁଇଁ ମଥୁରାପୁର। ଓଏ ଗୋ। ଆର୍ କଂସର ବନ୍ଦୀଶାଳା ଗୋ ଜନମଟା ମୋର। ଜନମ ତୋର। ହଁ, ହଁ। ଏ ତତେ ମାୟା ଖୁଏଇ ମାୟା ଲଗେଇ କରମି ଲୀଲା। ମୁଇଁ ମାୟା ନାଇଁ କେଁ, ମୁଇଁ ବଢ଼ଲ ଖାଏସି। ଖୁଆମୁ କେ ବୋଲୁଛେ, ଲଗାମୁ ବୋଲୁଛୁ। ମାୟା ଲଗାବ? ମାୟା ଲଗେଇ ଦେସି। ମାନେ ବୁଝବାର ବୁଆ। ଏ ତତେ ମାୟା ଲଗେଇ ମାୟା ଖୁଏଇ କରମି ଲୀଲା। କରମି ଲୀଲା। କରମି ଲୀଲା। ସଖା, ଆର୍ ମୁଇଁ କୃଷ୍ଣ ବଇଁଶୀ ବାଲା, ମୁଇଁ କୃଷ୍ଣ ବଇଁଶୀ ବାଲା। ମାୟା ଲଗେଇ ତତେ ଧନରେ କରମି ଲୀଲା। ମୁଇଁ କୃଷ୍ଣ ବଇଁଶୀ ବାଲା, ମୁଇଁ କୃଷ୍ଣ ଗଉଡ଼ ପିଲା, ମୁଇଁ କୃଷ୍ଣ ଗଉଡ଼ ପିଲା। ମାୟା ଲଗେଇ, ମାୟା ଲଗେଇ, ମାୟା ଲଗେଇ ତତେ ଧନ, ତତେ ଧନ, ତତେ ଧନରେ କରମି ଲୀଲା। ସାଙ୍ଗେ କଟି ହଉଛନ୍ ଆର୍ କାଁ କାଣା କାଁ। ଆଗୋ ବାବୁ, ହେନ୍ତା କଥା ନାଇଁ ସେ। ହେଲେ ଗୁଟେ କଥା, ତମର ମାଇକେ ତ ତୁମେ ଭଲ ପାଉଛ। ହଁ, ହଁ। ହେଲେ ଇ ଦେଖ ତ, ମାଇ ଭଞ୍ଜା ଭଲ ପୁଆ ପୁଇ ହେବ ବେଲେ ଇନର ମା ବହେନ ମାନେ କାଁ ବୋଲବେ ଗୋ? ହେଁ? କାଁ ବୋଲବେ? ଦେଖ ତ, ସେ କଲାକାହ୍ନୁ ଆଇଥିଲା ଯେ ତାକର ମାଇକେ ଭଲ ପାଉଥିଲା, ତାର ନିଜର ମାଇକେ ଯେନ୍ଟା କି ଭଞ୍ଜା ବଛରା ଜୁହାର କଲେ ତରି ଯିବେ, ସେନ୍ତା ଯଦି ମାଇକେ ତୁମେ ଭଲ ପାଉଛ, ଲଭ୍ କରୁଛ ବେଲେ, ଇ ଦୁନିଆ ସରିଗଲା ଗୋ ବାବୁ। ଯେ କାଣାଟା ହେଇଯିବା କହ ତ? କିଛି ନାଇଁ ହୁଏ। ନାଇଁ, ନାଇଁ, କାଣାଟା ହେଇଯିବା? ଲାଜ ମହତ ନାଇଁ ନ ଗୋ ବାବୁ ତୁମର ଦିହେଁ? ଆମେ କପଡ଼ା ବସ୍ତ୍ର ନାଇଁ ପିନ୍ଧବାର ଭଲ? ନାଇଁ ପିନ୍ଧବା। ହଁ, ହଁ। ତୁମେ ହେନ୍ତା କଥା କହୁଛ, ଇ ମାଇ ଭଞ୍ଜା ପିରତି, ଇ ପିରତି କେନ୍ତା କରି କରୁଛ ଗୋ ତୁମେ? ତୁମେ ବହୁତ ଖରାପ, ବୁଝଲ ତ? ଏ ପ୍ରଶ୍ନ ଗୋଟେ ପଚାରିମି, କହିବୁ ଗୋଟେ ଗୋଟେ କରି କାହ୍ନୁ ଗୋ। ନାଇଁ ଗୋ, ଦୁତି ନାଇଁ ଗୋ। ରାଧାକେ ତ କଇସ ମାଇ ପ୍ରୀତି, ପ୍ରୀତି, ପ୍ରୀତି କଲା କାହିଁ? ରାଧାକେ ତ କଇସ ମାଇ, ହେଲେ ପ୍ରୀତି କଲା କାହିଁ, ପ୍ରୀତି କଲା କାହିଁ? ତୁମର ମୁହେଁ ଟିକେ ଲାଜ ନାଇଁ କହୁଛ ମାଇ। ଏ ତୁମର ଦିହେଁ ଟିକେ ସରମ ନାଇଁ କହୁଛ, କହୁଛ ମାଇ। ପ୍ରଶ୍ନ ଗୋଟେ ପଚାରିମି। ନାଇଁ ଗୋ, ଦୁତି ନାଇଁ ଗୋ। କହିବୁ ଗୋଟେ ଗୋଟେ କରି। ପ୍ରଶ୍ନ ଗୋଟେ ପଚାରିମି, କହିବୁ ଗୋଟେ ଗୋଟେ କରି। କାହ୍ନୁ ଗୋ, କାହ୍ନୁ ଗୋ, କାହ୍ନୁ ଗୋ, କାହ୍ନୁ ଗୋ। ରାଧାକେ ତ କଇସ ମାଇ ପ୍ରୀତି କଲା କାହିଁ? ରାଧାକେ ତ କଇସ ମାଇ ପ୍ରୀତି କଲା କାହିଁ? ପ୍ରୀତି କଲା କାହିଁ? ତୁମର ମୁହେଁ ଟିକେ, ମୁହେଁ ଟିକେ, ମୁହେଁ ଟିକେ, ତୁମର ମୁହେଁ ଟିକେ ଲାଜ ନାଇଁ କହୁଛ ମାଇ, ତୁମର ମୁହେଁ ଟିକେ ସରମ ନାଇଁ କହୁଛ ମାଇ, ତୁମର ମୁହେଁ ଟିକେ ଲାଜ ନାଇଁ କହୁଛ ମାଇ, ତୁମର ମୁହେଁ ଟିକେ ସରମ ନାଇଁ କହୁଛ, କହୁଛ ମାଇ। ଇ କଥାଟା ବୁଝେଇ ଦିଅ ମତେ। ସତେ? ଆର୍ କିଛି ପଛେ ନାଇଁ ବୁଝାମି, ତାପରେ ଯିମି ଗୋ। ଯେ କଥା କହିଦେଲେ। ହଁ, ଇ ମାଇ ଭଞ୍ଜା। ସେ ମୋର୍ ରାଧା କେନ୍ ଦବ? ଆଣିଦେମି, ଗୁଟା ଗୁଟା କରି ଆଣିଦେମି। ଶୁଣ ସଖା। ହଁ, ହଁ, ବାବୁରେ। ତୋତେ ତମକୁ କାଁ ପାଇଲେ? କାଁ ବୋଲୁଛନ୍? କାଁ ପାଇଲେ? ରାଧାକେ ତ ମାଇ ବୋଲୁଛ, ଆର୍ କେନ୍ତା କରି ପ୍ରେମ ପ୍ରୀତି କରୁଛ? ରାଧା କାଁ ବୋଲୁଛ? ରାଧାକେ ମାଇ ବୋଲସି। ରାଧାକେ ମାଇ ବୋଲୁଛ ତମେ? କାକି ସାଥ ବୋଲୁଛ କାଁ ରେ? ତୁଇ ବୋଲୁଥିବୁ। ଆଗୋ ବାବୁ, ଇ ମାଇ। ବାବୁ, ରାଧାକେ ତ ମାଇ ବୋଲୁଛ, ଆର୍ କେନ୍ତା କରି ପ୍ରୀତି କରୁଛ ବୋଲୁଛନ୍। ହଏ, ହଏ। ସଖା ହୋ। ଅଚିନ୍ତା ରେ ବାବୁ। ଆରେ ହେଟା ତ ମୋର୍, ହେଟା ତ ମୋର୍, ହେଟା ତ ମୋର୍ ପୁରୁଣା କଥା। ଏ ତତେ ବୁଝାଇ ଦେମି ରେ ମୋର୍ ଲବଙ୍ଗ, ମୋର୍ ଇଲାଚି, ମୋର୍ ଲବଙ୍ଗ ଲତା। ବାବୁ, ହେନ୍ତା ନିସେ। ଦୁତି ଆର୍ ମୋର୍ ଭିତିରିଆ ସମ୍ପର୍କ ଅଛେ ବହୁତ ଦିନରୁ। କହ ହେନ୍ତା ହେଲା ଗୋ। ଏ ତତେ ବୁଝାଇ ଦେମି ରେ ମୋର୍ ଲବଙ୍ଗ ଲତା, ମୋର୍ ଗଦମ କୁଟା। ହେଟା ତ ମୋର୍, ହେଟା ତ ମୋର୍, ହେଟା ତ ମୋର୍, ଇଟା ତ ତୋର୍ ଶାଢ଼ୀ କପଟା। କାଁ ବୋଇଲ, ଇଟା ତ ତୋର୍ ଶାଢ଼ୀ ତ ଫଟା। ସତେ? ହେଟା ତମର, ହେଟା ତମର, ହେଟା ତମର ପୁରୁଣା କଥା। ଆଚ୍ଛା ରେ ବୁଆ ଧରମ। ବାବୁରେ, ସଖା ହୋ, କାଣା ହେଇଥିଲା ଜାନିଛୁ କାଁ? ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝେଇ କହୁଛି ତତେ ଦୂତିକା। କହ, କହ। ଇଟା କେନ୍ ଯୁଗର କଥା ଜାନିଛ କାଁ? କେନ୍ ଯୁଗ? ବ୍ରହ୍ମକଳ୍ପ ସତ୍ୟ ଯୁଗର କଥାଟେ। ଇଏ ମା ସତେ। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝେଇ କହୁଛି ତତେ ଦୂତିକା। ହଁ, ହଁ। ଆଗୋ ସେଠାରେ ରାଧା ଜନ୍ମିଥିଲେ ରାଇ ନାମରେ। ରାଇ ନାମରେ? ରାଧା ସେ ଯୁଗରେ ରାଇ ନାମରେ ଜନ୍ମିଥିଲେ। ହଁ, ହଁ। ଏବଂ ମୁଇଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମେ ପତି ପତ୍ନୀ ଜାଣ। ସେନେ କୃଷ୍ଣ ଭଗବାନ ଦାମୋଦର ନାମରେ ଜନ୍ମିଛନ୍, ଆର୍ ସେ ରାଇ ଦେବୀ, ରାଧା ଦେବୀ ରାଇ ନାମରେ ଜନ୍ମିଛନ୍। ତୁମେ ଦୁଇଟା ମେହେଜି ମୁନୁଷ। ପତି ପତ୍ନୀ। ଥିଲ। ହେଲେ ସେ ଯୁଗର ଶେଷରେ ଯାଇ କହୁଛନ୍ତି। କାଁ ବୋଲୁଛନ୍? ଦାମୋଦର। କାଁ କହିଲ? 9। କାଁ କରବ, 15 ବି ବଜେଇ ଦେତି ଯେ। ଆଗୋ ବାବୁ। ଆଗୋ ସେ ଯୁଗର ଶେଷରେ ଯାଇ କହୁଛନ୍ତି ଦାମୋଦର, ଦାମୋଦର, ଦାମୋଦର ହେ ପ୍ରଭୁ, ଦାମୋଦର ହେ ପ୍ରଭୁ, ମତେ କିମ୍ପା ଛନ୍ଦ କଲ ଗୋ, ମତେ କିମ୍ପା ଠକି ଦେଲ ଗୋ, ମତେ କିମ୍ପା ଛନ୍ଦ କଲ ଗୋ, ଗୁଟେ କଥା ଠକି ଦେଲ। ବାବୁ, ଯେତେବେଲେ ସେହି ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧା ରାଇ ନାମରେ ଜନ୍ମିଛନ୍, କୃଷ୍ଣ ଦାମୋଦର ରୂପରେ ଜନ୍ମିଛନ୍, ହେ ପ୍ରଭୁ, ଇ ଦୁନିଆର ସବୁ ରୀତି ତ ମତେ କହିଲ ବୁଝେଇ କରି, ହେଲେ ଗୁଟେ କଥା ଠକି ଦେଲ ବୋଲୁଛନ୍। କେନ୍ କଥା ଠକଲ ବୋଇଲେ? ଆଗୋ ଆଶ୍ଚର୍ଯ୍ୟ ହୋଇନ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ଆଚ୍ଛା। ଆଗୋ ଆଶ୍ଚର୍ଯ୍ୟ ହୋଇନ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ଛନ୍ଦ କଲୁ। ଆଗୋ ରାଧା କହିଲେ ଚୁରା ପିରତି। ଚୁରା ପିରତି। କିମ୍ପା ନ କହିଲ ମତେ ଝଟତି ଗୋ, ମୁଁ ବୋଇଲି ସଖୀ ଶୁଣ। ଆରେ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ଆରେ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ନାଇଁ, ନାଇଁ। ବାବୁ, ସେନେ କାଣା ହେଇଛେ? କାଣା ହେଇଛେ? ସେ ରାଇ ଦେବୀକେ ଦାମୋଦର ପ୍ରଭୁ କହିଲେ, ଯେନ୍ ମାନେ ଅଗ୍ନିକେ ସାକ୍ଷୀ ରଖିକରି, ଯେନ୍ ମାନେ ଗ୍ରାମର ସମସ୍ତଙ୍କୁ ସାକ୍ଷୀ ରଖିକରି ହାତ ଗଣ୍ଠି ପଢିକରି ବିବାହ ହେଇଥିସନ୍, ସେମାନଙ୍କର ମଧ୍ୟରେ ଚୁରା ପ୍ରୀତି ନି ହେଇପାରେ। ବୋଇଲେ କାହାର ଭିତରେ ହେସି? ଚୁରା ପ୍ରୀତି କେନ୍ତା ଜାଗାରେ ହେସି? ହଁ, ହଁ। ଯେନ୍ ଜାଗାରେ ମାନ୍ୟ ଟିକେ ଅଲଗା ଥିବା, ଅଲଗା ବେଲେ? ମାନ୍ୟ ଟିକେ ଅଡ଼ପଟିଆ ହଉଥିବା। ଅଡ଼ପଟିଆ ବେଲେ? ଅଡ଼ପଟିଆ ବେଲେ କେନ୍ତା ଜାନିଛ କାଁ? କେନ୍ତା ଗୋ? ଯେନ୍ତା ମାଉସୀକେ ମଉସା ପୁଅ, କକାକେ ଝିଆରୀ, ମାମୁକେ ଭାଞ୍ଜି, ମାନ୍ୟ ଯେନେ ଅଲଗା ହେସି, ସେନେ ସିନା ଡାକି ପାରବ ଯେ, ନତରାକେ ଆବୁ। ହେଟା କହେସନ୍ ଚୁରା ପିରତି। ହଏ, ହଏ। ବୋଇଲେ କେନ୍ତା କରି ତୁମେ ବତାଲ? ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ଆଚ୍ଛା। ଆର୍ ପୁଟକି ବେଙ୍ଗ ଆର୍ ଭଟକି ନାକି ରେ ମୋର, କେରୁଆ ଟୁଣି ରେ ମୋର, ଭୁସ୍କି ବରହା ରେ ମୋର, ପୁଟକି ବେଙ୍ଗ ରେ ଥାଏ ଅନ୍ୟଠାରେ। ଶୁନି ଦେବା। କାଁ ହେଲା? କାଁ? ପେଚକି ନାକି ରେ, ଟେପରି କାନି ରେ ମୋର, ବୁଢ଼ୀ ଦାତି ରେ ମୋର, ବରହା ଚଢ଼ି ରେ ମୋର, ଥାଏ ଅନ୍ୟଠାରେ ଚୁରା ପ୍ରୀତି ଗୋ, ଅନ୍ୟଠାରେ ଚୁରା ପ୍ରୀତି। ଯେତେବେଲେ ରାଇ ଦେବୀ ଆର୍ ଖାନା ପିନା ନି କଲେନ, ନାଇଁ ପ୍ରଭୁ, ମତେ ଚୁରା ପ୍ରୀତି ଦରକାର, ମୁଇଁ ତମର ସାଙ୍ଗେ ଚୁରା ପ୍ରୀତି କରମି ବୋଇଲେ, ତାଙ୍କୁ ଗୁଟେ ମୁଇଁ ବର ଦେନି। କାଁ ବୋଲି ଜାନଛ କାଁ? କାଁ ବୋଲି ବରଦାନ ଦେଲ? ଇ ଯୁଗ ତ ସରି ଆସଲାନ, ଇ ଯୁଗେ ଆର୍ ନାଇଁ ହେଇପାରେନ। ମୁଇଁ କାଁ ବୋଲି ବର ଦେନି ଜାନଛ କାଁ? ହଁ, ହଁ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାଇ ଭଣଜା। ମାଇ ଭଣଜା। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ, ମାନ୍ୟରେ ମାଇ ଭଣଜା। ହେ, ହେ। ଆର୍ ଚୁରା ପ୍ରୀତି ହେବ ବଡ଼ ମଜା। ହଁ, ହଁ। ଆଗୋ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମେ ପତି ପତ୍ନୀ ଜାଣ। ଏ ମା, ସତେ? ଆଗୋ ଇ ଗୋପର ଲୋକ ସିନା ଜାନିଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲିକରି। ହେଲେ ପ୍ରକୃତରେ ହଉଛୁ ଆମେ ସେଇ ବ୍ରହ୍ମକଳ୍ପ ସତ୍ୟ ଯୁଗରୁ। ରାଇ ଆର୍ ଦାମ୍ବୋଦର। ରାଇ ଆର୍ ଦାମ୍ବୋଦର। ମେଜି ମୁନୁଷ। ହାୟ, ହାୟ। ପତି ପତ୍ନୀ। ହ୍ୟାଲୋ, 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 ଏକ ବିଶେଷ ସୂଚନା। ହ୍ୟାଲୋ।